କିରି କିରି ସୁନା ଧୁବ ଲୋ ସଜନୀ, କିରି କିରି ସୁନା ଧୁବ। କେନ୍ତା ହେଲା ବୋଲୁଛେଁ, ମୁଇଁ ଯାର୍ ପାଖକେ ଗଲେ ବି ଆମର୍ ଗାଁ ସବୁ ଲୋକ୍ ମୋର୍ ଠାରୁ ଛିନ୍ ଛତର୍ ହେଇଯାଉଛନ୍। ଯାହା ଜଣା ପଡୁଛେ, ସବୁ ଡରି ଯାଉଛନ୍। କେନ୍ଥିର୍ ଲାଗି ବେଲେ ବଡି ବି ତ ରଖିଛେଁ, ବଡି ବିଲ୍ଡର ମୁଇଁ, ଇଟାକେ ନେଇ ଡରବେ କେଁ? ବଲିଉଡର ସଲମାନ ଖାନ ତ ଡରି ଯିବା, ତୁଇ ମାନେ କିଏ? କାଁ ଭାଇ, ମୁଇଁ ତୋକେ ଡରସି କେଁ? ହେଁ? ମୁଇଁ ତୋକେ ଡରସି? ମାସେ 2 ମାସ ହେଲା ଢୋଲ ଢୋଲ ଗନ୍ଧୁଛୁ ବୋଲି ଉଡ଼ି କରି ପଲାଲି। ପିଲାକେ ଆଜ୍ ବୋଲି ଛାଡ଼ିଦେଲି, ଆର୍ ଦିନେ କାଣା କରବି ଜାନିଥବୁ। କାଁ ଭାଇ? ଓ, ପିଲା ହିନସ୍ତିଆ ପିଲା। କେଁ କଲି ଆଡ଼େ ବତାକି ମୁଇଁ। ମାରି କରି ପଲେଇ ଗଲା ହୋ। ଚଉକି ଚୁକା ବି ଭାଙ୍ଗିଗଲା। ବେଲେ ମୋକେ ଇଟା ଲୋକମାନେ ନି ଡରବାର୍ ବଲ। ଇ ମାସେ 15 ଦିନ ହେଲା ନି ଗାଧଲା ଯେ, ଇଟା ଢୋର୍ ଢୋର୍ ଗନ୍ଧୁଛେ ଯେ, ସବୁ ଲୋକ୍ ପଲଉଛନ୍। ସତେ ତ ଆର୍ ମାସକେ ଗାଧବି ନା।